ସମ୍ବଲପୁରରୁ ଝାରସୁଗୁଡ଼ା। ହଁ ଆଜ୍ଞା, ଏଟା ହେଇଗଲା ଷ୍ଟେଟ୍ ହାଇୱେ SH 10। ଏକ୍ଜାକ୍ଟ ଲୋକେସନ୍ ଯଦି କହେବାର୍କେ ଯିମା ତ ନିୟର JSW BPSL ଆଉ NLCର ଏଟା ହେଇଗଲା ମିଡିଲ୍ ପଏଣ୍ଟ। ତ ଷ୍ଟେଟ୍ ହାଇୱେ ଦେଖିପାରୁଥିବେ, ଓଡ଼ିଶା ସରକାରଙ୍କର ବିକାଶର କେତେ ଚିତ୍ର, ଓଡ଼ିଶା ସରକାରଙ୍କର ଡେଭଲପମେଣ୍ଟର କିଛି ଦୃଶ୍ୟ। କେନ୍ ପ୍ରକାର ଷ୍ଟେଟ୍ ହାଇୱେର ଡିଜାଇନ୍ କଲେ, ଏତେ କମ୍ ବର୍ଷାରେ ବି ମଝି ରାସ୍ତାରେ ପାଣିର ସ୍ରୋତ କେନ୍ ପ୍ରକାର ଇନେ ଦେଖବାର୍କେ ମିଲୁଛେ ଦେଖୁନ୍। ତ ଡିଜାଇନଟା ଆପଣମାନେ ଏନେ ଚିନ୍ତା କରୁନ୍, କମେଣ୍ଟ ନିଶ୍ଚିତ ଭାବରେ କରବେ। ଇନେ ଯଦି କୌଣସି ବି ବାଇକ୍ରେ ଯଦି ଆପଣ ଫ୍ୟାମିଲି ସଙ୍ଗେ ଯାଉଛନ୍, ତ ମୋର୍ ହିସାବରେ ତ ଏତେ ପାଣିରେ, ଏତେ ରିସ୍କରେ ଏନେ କ୍ରସ୍ କରବାର୍ ବହୁତ ମୁସ୍କିଲ ଆଏ, କିଛି ବି ଅଘଟଣ ଘଟିପାରେ। ଯେନ୍ ହିସାବର ଏନେ ପାଣିର ସ୍ରୋତ ଚାଲିଛେ, ଯଦି କାହାରି ବି କିଛି ଅଘଟଣ ଘଟେ, ତ ତାର ରେସ୍ପନ୍ସିବିଲିଟି କାହାର, ଇତାର ଦାୟୀ କିଏ, ଇତାର ଉପରେ ଏକ୍ସନ୍ କାଣା ନେବାର କଥା, କମେଣ୍ଟସ୍ କରବେ। ପାଉଲେପଡ଼ା ଏକ୍ଜାକ୍ଟ ଲୋକେସନ୍ ଏଟା JSW ତରଫରୁ ବସ୍ ଷ୍ଟାଣ୍ଡଟେ ହେଇଛେ। ଇନେ ଯେନ୍ ପ୍ରକାର ପାଏନ୍ ଭରି ରହିଛେ, ଏଟା ଗୋଟେ କେନ୍ସି ସମୁଦ୍ରର ଲହଡ଼ାନୁ କମ୍ ନୁହେଁ, ଯେନ୍ ହିସାବରେ ଇନର ସ୍ରୋତଟା ଅଛେ। ଇ ଜାଗାରେ ଆପଣମାନେ ଦେଖିପାରୁଥିବେ ଯେନ୍ ଲହଡ଼ା ମାରୁଛେ, ଇନେ ଏତେ ବଡ଼ ବଡ଼ ହେଭି ଭେହିକଲ୍ ମାନକେ ବି ଯିବାର୍କେ ବହୁତ ମୁସ୍କିଲ ହଉଛେ। ଇ ପାଏନ୍ ଦେଖିପାରୁଥିବେ କେନ୍ତା ଲହଡ଼ା ମାରୁଛେ, ଇ ଜାଗାରେ କେତେ ପାଏନ୍ ଭରି ରହିଛେ ଇ ମୁଖ୍ୟ ରାସ୍ତାରେ, ଷ୍ଟେଟ୍ ହାଇୱେ SH 10। ଏତେ ପାଏନ୍ ଭିତରେ ଇ ବସ୍ ଗୁଟେ ବି ଆପଣ ଦେଖିପାରୁଥିବେ ଫସି କରି ଇନେ ରହିଯାଇଛେ। ତ ଇନେ ଛୋଟ ଛୋଟ ଲାଇଟ୍ ଭେହିକଲ୍ ବା ସାଇକେଲରେ ଗଲେ କଣ୍ଡିସନ୍ କେନ୍ତା ହେବା ଆପଣମାନେ ଭାବି ପାରୁନ୍। ଇନେ ଦେଖବାର୍କେ ବାକି ରହେଲା କି ପ୍ରଶାସନର ଇ ଉପରେ ନେକ୍ସଟ ପଦକ୍ଷେପ କାଣା ରହୁଛେ। ଆଉ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟସ୍ ନିଶ୍ଚିତ ଭାବରେ କରବେ। ଆଉ ଇ ଭଳିଆ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଯଦି ଆପଣ ଚ୍ୟାନେଲରେ ଯଦି ନୂଆ ଅଛନ୍, ତ ଚ୍ୟାନେଲକେ ସବସ୍କ୍ରାଇବ୍ ଜରୁର କରବେ, ବେଲ୍ ଆଇକନ୍କେ ଅଲ୍ରେ କ୍ଲିକ୍ କରବାର୍ ନାଇଁ ଭୁଲବେ। Thank you, ନମସ୍କାର, ଜୟ ହିନ୍ଦ, ଜୟ ମା ସମଲେଇ।